ହ୍ୟାଲୋ, ହାଏ, ନମସ୍କାର। Welcome back to my YouTube channel Rameswar Rana. ତ ଫ୍ରେଣ୍ଡସ୍, ଭାବୁଛେଁ ସମସ୍ତେ ପୁରା ଭରେ ଥିବ, ମୁଇଁ ପୁରା ଭରେ ଅଛେଁ। ତ ଫାଇନାଲି ଆସିଗଲା ମୋର୍ ମୂର୍ତ୍ତି ବନାଲା ଭିଡ଼ିଓ। ବହୁତ ଦିନୁ ବ୍ଲଗ୍ ନି ବନଉଥାଇ, ବହୁତ ଲୋକ୍ ବି କହୁଥିଲେ କାଁ ହେଲା ଯେ ବ୍ଲଗ୍ ନି ବନାବ ବୋଲି। ହେଲେ ବ୍ଲଗ୍ ନି ବନାବାର୍ କାରଣ ଇଟା ଯେ ଏକ୍ଜାମ୍ ଚାଲିଥିଲା, ତ ପଢ଼ାରେ ବିଜିରେ ଥିନି, ତ ସେଥିର୍ ଲାଗି ବ୍ଲଗ୍ ନି ବନେଇ ପାରୁଥାଇ। ତଥାପି ସେ ଏକ୍ଜାମ୍ ଭିତରେ ଇ ମୂର୍ତ୍ତିକେ କଣ୍ଟିନ୍ୟୁ ବନେଇ ବନେଇ ସରେଇ ଏକା ଦେନି। ଖାଲି ଜଷ୍ଟ ଚୁନ୍ ମାରବାର୍ ଆରୁ ରଙ୍ଗ କଲର୍ ଦେବାର୍ ଅଛେ ବାକି। ତ ଇଟା ଏକ୍ଜାମ୍ ସରଲା ଯେ ପେଣ୍ଡିଂ ଭିଡ଼ିଓ ମାନେ ରଖିଥିନି, ଇଟା ଭିଡ଼ିଓ କରି କରି। ତ ଦେଖ, ଏନ୍ଜୟ କର। ତ ଇଟା ମୁଇଁ ପୁଆରେ ତ ଦିନେ ବାନ୍ଧିଦେନି ବେଲହୁକା, ତ ତାର୍ ଆରକ ଦିନେ ଇଥିରେ ଦିଆଯିବା। ଏଛେନ୍ ଯେନ୍ ସେ ଧାନ୍ର ପୋଲ୍ ଆର୍ କୁଟି ପୁଆଲ୍କେ ମିଶେଇ କରି ସେ ମାଏଟ୍କେ ଇଥିରେ ଛପାଯିବା। ଇଆଡ଼େ ଭାଇ ବନେଇଛେ ଦୁଇଟା ରୁଦ୍ରପା ରତ୍ନେଶ୍ୱରୀ ଭଗବାନ୍କେ। ତ ଆର୍ ବହୁତ ଲୋକ୍ ବି କହେସନ୍ ଯେ ବ୍ୟାକ୍ଗ୍ରାଉଣ୍ଡ ଭଏସ୍ କାଁ ହେଲା ଯେ ୟୁଜ୍ କରସୁ ବୋଲିକରି। ହେଲେ ମୋର୍ଟା ମୋବାଇଲ୍ଟେ ହେନ୍ତାଟା, ଯେନ୍ଟା କି ସାଧା ଭିଡ଼ିଓ କରି କରି ଯେନ୍ ଆବାଜ୍ ଥିବା ସେଟା ଶୁଭେନି, ସ୍ପିକର୍ ଖରାପ୍ ହେଇଛେ ହେଥିର୍ ଲାଗି। ତ ସେଥିର୍ ଲାଗି ମତେ ଇ ବ୍ୟାକ୍ଗ୍ରାଉଣ୍ଡ ମ୍ୟୁଜିକ୍କେ ୟୁଜ୍ କରବାର୍ ଲାଗି ପଡୁଛେ, ମାନେ ମୋର୍ ଭଏସ୍କେ ଦେବାର୍ ଲାଗି ପଡୁଛେ। ତ ଇଟା ଏଛେନ୍ ମୁଇଁ ଛାପି ଦଉଛେଁ ମାଏଟ୍, ଖେତ୍ ଖେତ୍ର ମାଏଟ୍। ପୁରା ଭଲସେ ଇଟା ଛାପିଦେନି। ଭିଡ଼ିଓ କରବାର୍ ଲାଗି ବି ବେଶୀ ନି ଥାଇ, ଭାଇ ଖାଲି ବେଲହୁକା ଆସେ ପଢ଼ିତୁ, ତ ଟିକେ ଘିଚିଦିଏ ଜଷ୍ଟ। ଆର୍ ତାପରେ ମୁଇଁ ବି କେତେବେଲେ ରାତି ଟିକେ ବନେଇ ଦିଏଁ, ବେଲେ କେତେବେଲେ ବନେଇ ଦିଏଁ। ତ ସେଥିର୍ ଲାଗି ଭିଡ଼ିଓଟା ଭଲସେ ଘିଚିନି, ଖାଲି ଲାଷ୍ଟ ଆଡ଼େ ଟିକେ ଏଣ୍ଡରେ ଟିକେ ଟିକେ ଘିଚି ଦିଏଁ। ତ ଇଟା ସରିଗଲା ଆମର୍ ସେ ଖେତ୍ ଖେତ୍ର ମାଏଟ୍ ଦିଆଟା। ତ ଇତାର୍ ପରେ ଇତାର୍ ଉପରେ ଦେମା ଚିକନ୍ ମାଏଟ୍। ଆର୍ ଟିକେ ଇଟା ବହୁତ ଭଲସେ ଚିକନେ ଦେବାର୍କେ ପଡ଼୍ସି ଖେତ୍ ଖେତ୍ର ମାଏଟ୍ରେ ବି। ଦେଖି ପାରୁଥିବ, ବାଡ଼ି ଖାଡ଼ି ଦେବାର୍କେ ପଡୁଛେ। ଏଇଟା ନ ଷ୍ଟ୍ରଙ୍ଗ କିନି, ଏବେ ଯେନ୍ତା ରଖ ସେନ୍ତା ରହିବେ। ତ ଫାଇନାଲି ମୁଇଁ ଗୁଟେ ଭିଡ଼ିଓ କରବାର୍ ଲାଗି ଭୁଲି ଗନି, ଯେନ୍ଟା କି ଚିକନ୍ ମାଏଟ୍ ଦେଲା ବେଲେ କେହି ନି ଥାଇ ବେଲାକେ ବନେଇଦେନି। ଭାଇ ଯାଇଥିଲା ତାର୍ କଲେଜ୍, ତ ସେଥିର୍ ଲାଗି ଇ ଭିଡ଼ିଓ ମୁଇଁ ଏକଲା ବନେଇ ସାରିନି ଆର୍ ଘିଚିଦେନି। ଦେଖି ପାରୁଥିବ, ଇଆଡ଼େ ଶକ୍ତ ଫେଣି ବହୁତ ଫାଟି ଯାଇଥିଲେ, ସେଥିର୍ ଲାଗି ଏଥିରେ ଫେନ୍ ବାଲେର୍ ମାଏଟ୍ ଦେଇଦେନି। ଆଉ ଇଆଡ଼େ ଯୁଡ଼େ ମୁଡ଼୍ ଯେନ୍ଟା କି ଆଗରୁ ବନା ହେଇଛେ, ଇଟା ହେଟାନେ ଲଟକା ହେବା। ଇଆଡ଼େ ଅଛେ ବାଲେନ୍ ମାଏଟ୍, ଇଆଡ଼େ ଅଛେ କଲା ମାଏଟ୍। ତ ଫାଇନାଲି ଇଟା ମୁଇଁ ସବୁ ବନେଇ ସାରିନିନ, ଯେନ୍ଟା କି ଦେଖି ପାରୁଥିବ, ମାଲି, ହାର, ଚୁଡ଼ି ଚୁଡ଼ା ସବୁ ଏ ଟୁ ଜେଡ୍ ବନେଇଦେନି। ଯେନ୍ଟା କି ମହାପୁରୁ ପୁରା କମ୍ପ୍ଲିଟ୍ ଅଛନ୍, ହେଲେ ଖାଲି କାନଫୁଲଟା ପଛେ ଲଟକାବାର୍ ଅଛେ। ଆରୁ ଶ୍ରୀ ବିଷ୍ଣୁଙ୍କର ଗଦା, ଶଙ୍ଖ, ଚକ୍ର, ପଦ୍ମ ଇଟା ମାନେ ପଛେକା ବନେଇକରି ଧରାମି। ତ ଇଟା ଥିଲା ମୋର୍ ମୂର୍ତ୍ତି ବନା। ଇଆଡ଼େ ବନଉଛେ ଭାଇ, ଦେଖି ପାରୁଥିବ, ରୁଦ୍ରପା ରତ୍ନେଶ୍ୱରୀ। ଗୁଟେ ମୂର୍ତ୍ତି ଦେଖାବାର୍ ଭୁଲି ଯାଇଥିନି, ତ ଫଟୋରେ ତ ଦେଖିଥିବ। ତ ଇଟା ଫାଇନାଲି ମୋରଟା ହେଇଗଲା ମୂର୍ତ୍ତି କମ୍ପ୍ଲିଟ୍, ଯେନ୍ଟା କି ଖାଲି ଚୁନ୍ ଆର୍ ରଙ୍ଗ ମାରବାର୍ ଅଛି। ତ ଇଟା ମୁଇଁ 2 ନମ୍ବର୍ ଥର୍ ବନଉଛେଁ, ଯେନ୍ଟା କି ସେ ବର୍ଷ ବନେଇଥିନି। ସେ ଫଟୋଟା ମୁଇଁ ଏଥିରେ ଅପଲୋଡ୍ କରିଦେମି, ଦେଖବ। ତ 2 ନମ୍ବର୍ ମୂର୍ତ୍ତି ବନେଇଛେଁ, ଆର୍ କେନ୍ତା ହେଇଛେ ଯେ ମତେ କମେଣ୍ଟ କର ଯଦି ଭଲ୍ ଲାଗୁଛେ, ଆର୍ ଯଦି ଭଲ୍ ହେଇଛେ ମୋର୍ ମୂର୍ତ୍ତି ବେଲେ। ତ ଇଟା ଥିଲା ମୋର୍ ମୂର୍ତ୍ତିର ଭିଡ଼ିଓ। ଆର୍ ଗୁଟେ ଭିଡ଼ିଓରେ ଆଏବା, ଇ ଯେନ୍ଟା କି ମୋର୍ ବନାଲା ମୂର୍ତ୍ତିରେ ଚୁନ୍ ମରା ହେବା ଆର୍ କଲର୍ ଦିଆଟା। ତ ସେ ଭିଡ଼ିଓକେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଲାଇକ୍ କର, କମେଣ୍ଟ ଗୁଟେ କରିଦିଅ କେନ୍ତା ଲାଗଲା ଯେ। Thank you.